ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ଜୟଶ୍ରୀ, ଆପଣମାନଙ୍କୁ ମୋ ସମ୍ବଲପୁରୀ ଚ୍ୟାନେଲରେ ସ୍ୱାଗତ ଜଣାଉଛେଁ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲସେ ଥିବେ, ଆର୍ ମୁଇଁ ବି ଭଲ୍ ଅଛେଁ। ଇଟା ମୋର୍ ବହୁମାନେ ଦୁଇଟା ବାହାର୍ କରୁଛନ୍, ଇଟା ସାନ୍ଟା, ସେଟା ବଡ଼ଟା। ଆଉ ଇଟା ମାନେ କି ମୁଇଁ ତ ସେ ଭିଡିଓ ଥି ଦେଖେଇଥିଲି, ସେ ମାନେ କି ଗନ୍ସା ଦିନର୍ଟା। ବାକି ଇଟା ବରାତ୍ ଦିନରେ, ବରାତ୍ ଦିନର୍ ସକାଲେ ମାନେ କି ଚଘାବାରଟା ଥରେ ରଖି ନେଇଥିଲୁ, ତାର୍ ପରେ ଉତରାବାରଟା ରଖି ନେଇଥିଲୁ, ତାର୍ ପରେ ମାନେ କି ଗୁଧା ବୁଡ଼ା ତାକର୍ ଇଏ ହେବା, ନାଇହେଲେ କେଲ୍ ଗୁଧା ବୁଡ଼ା ବି ନାଇଁ କରେଇ ତାହାକୁ, ବେଲେ ହେନ୍ତା କରିଥିଲୁ। ଆଉ ଇଟା ସରଲା ପରେ ତାପରେ ଗାଧି ବୁଡ଼ି ସାଇଲା ପରେ ତାର୍ ପରେ ବରାତ୍ ବାହାରି କରି ବରାତ୍ ଯିବାରେ। ଦିନର୍ ବରାତେ, ମାନେ କି ଆପଣମାନଙ୍କୁ ମୁଇଁ ସେଦିନ ବି କହିଥିଲି, ଦିନର୍ ବରାତେ ବେଲେ ହେଥିର୍ ଲାଗି ଇନ ଇହାଦେ ସରଲା ପରେ, ଗାଧି ବୁଡ଼ି ସାଇଲା ପରେ ତାହାକୁ ଫିର୍ ରେଡି କରି କରି ବରାତ୍ ଯିବାର ଅଛି। ଆଉ ଆଜିର ଭିଡିଓ ଥି ଖାଲି ମୁଇଁ ଇଟା ଦେମି ବରାତର ଭିଡିଓ। ଫିର୍ ମାନେ କି ନେକ୍ସଟ ଭିଡିଓଟା ବରାତର ଆସ୍ବା ବେଲେ ସେ ଭିଡିଓକେ ଦେଖିବେ। ଆଉ ମୁଇଁ ବେଶୀ କିଛି କଥା ନାଇଁ ଲାଗବାର୍, ଭିଡିଓଟା ଟିକେ ଇଏ ଅଛେ, ଟିକେ ଇଗ୍ନୋର କରବେ, ଛୁଆମାନେ ଭିଡିଓ କରିଥିଲେ। ଏ ଦେ, ଦେ, ଦେ। ଇଛିନ ଉତରେଇ ଦେମା, ନି ଢୁକାବ, ହାଁ? ନି ଢୁକାବ, ଇଛିନ ଉତରେଇ ଦେମା। ଜଣେ ଦୁଇଥର କରିନେମା। ଜଣେ ଜଣେ ଦୁଇ ଦୁଇ ଥର କରିନେମା। ଏ କଲ ନା, ଏଖେନି ନା ଉତରେଇ ଦିଅ। କେ ଜନେ ଫୁଟବାର ଯେ। ଆର୍ ମାନେ ଆରାମ ସେ ଫୁଟବା। ହଁ, ଫୁଟୁଛେ, ଫୁଟୁଛେ। ହେତିନେ ଧର, ଲଟକି ଯିବା, ଲଟକି ଯିବା, ହେତିନେ ଧର। ହେତିନେ ଧର, ଲଟକି ଯିବା, କପଡ଼ାଟେ ଆନବ ଯୋ। ଦେଖ, ଏନି ଆସ ନା। ଅନ୍ ମାରନି ଖାଇନା ହୋ। ନି ଫୁଟିଛେ, ଏତ୍କି ଫୁଟୁନି। ହଁ, ହଁ, ନାଇଁ। ମାର୍ ଫୁଟଲେ ଧୁଆଁ ଧୁଆଁ ଫୁଟସି। ମାନେ ପିଠ ଧୁଆଁ ନି କଲେ ଲିଆ ବି ଫଟ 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 ଫଟ। ଆସ ଭାଇ, ଆସ, ଯାଅ। ଇଆଡ଼େ ମାର୍ ଖାଇବ ଦେଖ, ହେଁ? ମାରଲା ବେଲେ ଦେଖ, ପଛଆଡ଼େ ବିଧା ପୁରା ନମ୍ବର ଥି ଅଛନ୍, ଲାଇନ୍ ଥି ଅଛନ୍। ମାର। ମାର। ହଁ, ପିଠ ଦିଆ ଯେନ୍ତା କର, ପିଠ ଦି ଦିଅ, ହାତ କେ ଦେଖ। ପିଠ ନେ ହାତ ଦେଇ ଦିଅ, ଦେଖ। ପିଠ ଦିଆ, ହଁ, ଇଆଡ଼େ। ହେ ହଲଦୀକେ ଅଲଗେ ପକନ, ଆଖି, ଆଖି। ହେ ଦେ, ଯେତ୍କିଟା ମିଠା ଅଛେ, ହେତ୍କି ଲୋକ୍ ଅଛନ୍। ଆଜ ବିଧା, ବିଧା କରି ଦେଖ। ଇଆଡ଼େ ଦେଖ। କସି କରି ଘାଣ୍ଟ ନ। କସି କରି। ଦେଖ। ତମକୁ ବି ହେବା। ଖପର କେନ ପାଏବ ଗୋ? ଆଡବେଷ୍ଟର ଖଣ୍ଡେ ଦେଲେ ହେବା। ରେଡି। ବାହାର କର, ବାହାର କରୁଛେ। ନି ଫୁଟୁ, ନି ତପିଛି। ୟା ଭଲ୍ ଫୁଟୁଛି ଦେଖ। ଏବେ ଅଧା ଦେଇ। ହଁ। ନାଇଁ ଜାନବାର ଗୋ। ଦଉଛନ୍ ଧର। ନାଇଁ, ନାଇଁ। ଏବେ ଖାଏସନ୍ ଗୋ। ନିଅ, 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 ନାଇଁ ହେଲେ ଧର ତମରଟା। ଫେଲ୍ ହେଇଯିବା। ଟିକେ ଧରିଦିଅ। ଦୟା କରି ମାରିଦିଅ ଚିଟୁ। ହଁ, ଏଇଠି ଟିକେ ରଖିଦିଅ, ଏଇଠି ଟିକେ ରଖିଦିଅ, ପହଲା ବେଲେ। ଧର ଢକନ୍। ଏଇଟା ଧର ତ। ଇଦି ଆନିବ, ଖଲି ଧାନ ଇଦି ଆନିବ। ଖଲି ଧାନ କେ ଇଦି ଆନିବ, ଧାନ କେ ଆନିବ। କେନି ନି? କେନ୍ ସୁଟିଂ କରୁଛ? ହେଁ? ବୋଲେ ଇଠାନ୍ ଯିବ କେନ୍ ନାଇଁ? ହଁ, ମାର, ମାର, ଧାନ କେ ମାର, ଧାନ କେ ମାର, ଧାନ କେ ମାର। ଆରେ କରଲେ, ଜୋର ସେ ମାର। ଚାଉଲ ବାହାର କର, ମାର, ବଢ଼ିଆ ଟେ। ଲକ୍ଷ୍ମୀକାନ୍ତଂ କମଳନୟନଂ ଯୋଗିନୋ ଜଗଦ୍ୟାଗମ୍ୟଂ ବନ୍ଦେ ଭବଭୟଂ। ବଢ଼ିଆ ଠେସ। ହଜୁର, ହଁ। ମଙ୍ଗଳଂ ଭଗବାନ ବିଷ୍ଣୁ।